ଆଜ୍ଞା ଜୁହାର, ମୁଇଁ ଓମକାର। ଆଜି ମୁଇଁ ଫେର୍ ଥରେ ଆପଣମାନଙ୍କର ଲାଗି ଗୋଟେ ନୂଆ କବିତା ନେଇ ଆସିଛେ। ଖରା, ଆଜକାଲ ତ ବହୁତ ଗରମ ଲାଗୁଛେ, ଆପଣମାନେ ଦେଖୁଥିବେ। ଆସୁନ୍, କବିତାକେ ହେଲେ ଟିକେ ଶୁନିନେମା। ବୈଶାଖ ମାସର ଖରା, ଦିନେ ଦେଖଉଛେ ତରା। ବୈଶାଖ ମାସର ଖରା, ଦିନେ ଦେଖଉଛେ ତରା। ସଭେ ହଉଛନ୍ ତରା ତରା। ଖରା କହେଲେ ଲାଗଲା ନ ମହରା, ଲାଗଲା ନ ମହରା। ବାହାରକେ ଗଲେ ଚଟ୍ କରୁଛେ, ଘରକେ ଗଲେ ହାଉ। ବାହାରକେ ଗଲେ ଚଟ୍ କରୁଛେ, ଘରକେ ଗଲେ ହାଉ। ଯେନେ ବସଲେ ନିଥରି ପଡୁଛେ, ଦେହନୁ ଝାଲ ଝାଉ ଝାଉ। ଏନ୍ତା ଯଦି ଆରମ୍ଭ ହେ, ଆଉ ପଡ଼ିଛେ ମାସ ଗୁଟା ଚାରେ। ଏଛେନ୍ନୁ ଯଦି ଏନ୍ତା ଅବସ୍ଥା, ପଛରଟା ଆର୍ କିଏ ପଚାରେ, ପଛରଟା ଆର୍ କିଏ ପଚାରେ। ବାସି ପଖାଲ ସାଙ୍ଗେ ବରି ଚୁରା, ପାତଲ ଚିଟକି ଖାଏମା। ବାସି ପଖାଲ ସାଙ୍ଗେ ବରି ଚୁରା, ପାତଲ ଘଣ୍ଟା ଚିଟକି ଖାଏମା। କାମ୍ ନି ପଡ଼ଲେ ନି ବାହାରୁ ରେ ଭାଇ, ଘରେ ପଛେ ବସି ରହମା, ଘରେ ପଛେ ବସି ରହମା। ଉନ୍ନତି କହିକି ପ୍ରକୃତିକେ ଆମେ ଦେଲାନ ସତେ ସାରି। ଉନ୍ନତି କହିକି ପ୍ରକୃତିକେ ଆମେ ଦେଲାନ ସତେ ସାରି, ନିଜର ଉନ୍ନତି ନିଜର ଉପରେ ପଡୁଛେ ଏଛେନ୍ ଭାରି। ଖରା ଦେଖି ସବକୁ ଦରକାର ଛାଇ, ଖରା ଦେଖଲେ ସବକୁ ଦରକାର ଛାଇ, ଗଛଟେ ଜଗା ବେଲେ କାହାରିର୍ ମନ୍ ନାଇଁ। ଏନ୍ତା ଯଦି କର୍ମା ଆମେ ଉନ୍ନତି, ନିଜେ ପାଇଯିମା ଜୀବନନୁ ସନ୍ତୁଷ୍ଟି। ତ କବିତାଟା ତ ଦେଖୁଛନ୍ ଆଜ୍ଞା, କାଣା କହେବି ଆଉ, ଯେନ୍ ଖରା ହଉଛେ, ଇହାଦେ ଦେଖୁନ୍ ସତେ ନିଥରି ପଡୁଛେ। ତ ଏଇଟାକେ ନେଇକିରି କବିତାଟେ ଲେଖିଛେଁ, କେନ୍ତା ଲାଗଲା ସିଓର ଜଣାବେ। ହାସ୍ୟ କବିତାଟେ ଥିଲା, କମେଣ୍ଟ ସେକ୍ସନରେ ଆପଣଙ୍କର ରାୟ ଦେବାର୍କେ ନି ଭୁଲବେ। ରହୁଛେଁ, ନମସ୍କାର।